ବରଗଡ଼ ଡିଷ୍ଟ୍ରିକ୍ଟ ପଦମପୁର ବ୍ଲକ୍ ବରିକେଲ ଗାଁ। ଆଜି ପାଏନ୍ ଚେକ୍ କରି ଯାଇଥିନି। ପାଏନ୍ ଦେଖି ଆମର୍ ଜଗଦୀଶ ଚାଷୀ ଆଜ୍ଞା ଗୁଟେ ଏଟା 3 ଏକଡ଼, 3.5 ଏକଡ଼ ଏରିଆ ବୋଲନୁ ଭାଁରେ ଦୁଇଟା ଧାର୍ ମିଲଲା। 3 HPର ପାଏନ୍ଟେ ବାହାରିଛେ, ଦୁଇଟା ଜଏଣ୍ଟ ହେଇଛେ। ଆଗରୁ ଦୁଇଟା ପାଏନ୍ ମାରିଥିଲେ, ପାଏନ୍ ନି ବାହାରବାର୍ ବଏଲେ। କାହାକେ ଦେଖେଇଥିଲେ ମୁଇଁ ତ ନି ଜାନି। ବାକି ଇ ଜାଗା ଯେନ୍ଟା ଦେଖିଛୁଁ, 3ର ପାଏନ୍ ଫୁଲ୍ ବତେଇଛେ। ଦିନେ ଦୁଇ ଦିନ ଛାଡ଼ିକରି କୁଡ଼ବେ, କୁଡ଼ଲେ ଜନା ପଡ଼ବା। ଭିଡ଼ିଓ ପଠାବେ ଆପଣମାନଙ୍କୁ, ଫିର୍ ଅପଲୋଡ଼ କରିକି ଭିଡ଼ିଓ ମାଧ୍ୟମରେ ଦେଖାମି। ଆଉ ଯେନ୍ ଭାଇମାନେ ବି ଦେଖୁଛନ୍, ଦୁଇଟା, ଚାରିଟା, ପାଞ୍ଚଟା ବୋରିଂ ଯଦି ମାରିକରି ବି ଫେଲ୍ ହେଇଗଲାନ ବେଲେ କେନ୍ତା ପଦ୍ଧତିରେ ଦେଖା ହଉଛେ ଦେଖିବେ, ପସନ୍ଦ ଲାଗ୍ବା ବେଲେ ଡାକି ବି ପାରବେ, ଦେଖିଯିମା। ଆଉ ଏ ଭିଡ଼ିଓଟା ଭଲ୍ ଲାଗିଥିବା ବେଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ ବି କରବେ।